Hello friends, good evening. ଆଉ କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ ସମସ୍ତେ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ, ଯେନ୍ ମାନେ ବି ଚ୍ୟାନେଲ୍‌ରେ ନୂଆ ସବସ୍କ୍ରାଇବ୍ କରବେ। ଆଉ ଇହାଦେ ଟାଇମ୍ ହେଇଗଲାନ ଇଟା 9:30 ହେନ୍ତା ହେଲାନ। ତ ଇଟା ଚାଲୁନ୍ ଦେଖିଯିମା ଆମର୍ ଗାଁ ରାମଲୀଳା। ତ ଆମେ ପହଞ୍ଚି ପଡ଼ିଛୁଁ ସେ ଜାଗାକେ, ଆଉ ଇଟା ଷ୍ଟେଜ୍‌କେ ମୁଇଁ ଟିକେ ଦେଖଉଛେଁ। ଆର୍ ସମସ୍ତେ ଇଟା ଜମା ହେଇ ସାରିଲେନ, ଆଉ ଷ୍ଟାର୍ଟ ନାଇଁ ହେବାର୍ ତାଲି, ଇହାଦେ ଷ୍ଟାର୍ଟ ହେବା। ତ ଦେଖୁନ୍, ଇଟା ରାମ, ଲକ୍ଷ୍ମଣ, ସୀତା ଇଟା ବାହାରସନ୍ ଆର୍ ତାକର ବନ୍ଦନା କାଣା କାଣା ମାନେ ହେଟା କରସନ୍। ତାପରେ ସେ ବନ୍ଦନା କରି ସାରିଲା ପରେ ଆଲତି ଦେସନ୍, ଆଉ ଫଲମୂଲ୍ ଯେନ୍ ଦେଇଥିସନ୍ ଯେନ୍, ଆଲତି ଦେଇ ସାରିଲା ପରେ ତାଙ୍କୁ ଟିକେ ଖାଇବାର୍ ଲାଗି ଦେସନ୍। ଆଉ ହେଟା ଗାମଛା ଗୁମଛି ମାନେ ବି ମାନସିକ୍ ରଖିଥିସନ୍ ଯେନ୍, ଦେସନ୍ ସମସ୍ତେ। ତ ଇଟା କେନ୍ ଋଷି ଗୁଟେ ଇଟା ବାହାରୁଛେ। ଆଉ ଆମର୍ ଗାଁ ରାମଲୀଳାରେ ଯେନ୍ ନାଇଁ କାଁ, ପୁରା ରାମ ଜନମ୍‌ରୁ ରାବଣ ବଧ ତକ୍ ହେସି, ପୁରା ସବୁ ହେସି। ରାମଲୀଳା ବୋଲେ ଜଣେ ଗାଏସନ୍ ଆଉ ଜଣେ ଆକ୍ଟିଂ କରସନ୍। ତ ଇଟା ଦ୍ୱାରୀ ମାନେ ବାହାରିଛନ୍, ଜନକ ଋଷି। ଆଜି ଦିନଟା ଇଟା ବିହା ଦିନଟା। ସବୁ ତ ହେନ୍ତି ଦେଖି ନାଇଁ ହୁଏ ଭିଡ଼ିଓ, ଆଉ ମ୍ୟୁଜିକ୍ ଦେଇ ନାଇଁ ହୁଏ। ମ୍ୟୁଜିକ୍ ଦେଲେ ତ ଆହୁରି ବଢ଼ିଆ ଲାଗତା, କପିରାଇଟ୍ ସାଙ୍ଗେ ସାଙ୍ଗେ ପଡ଼ିଯିବା। ତ ଏଇଟା ଦେଖୁନ୍ ଦଶରଥ ରାଜା, ହେଟା ଜନକ ଋଷି, ଏଇଟା ଦଶରଥ ରାଜା, ଆରୁ ଏଇଟା ଭରତ ଶତ୍ରୁଘ୍ନ, ସେଟା ତ ରାମ ଲକ୍ଷ୍ମଣ ସୀତା ଦେଖାଲି। ଆଜି ଏଇଟା ବରାତି ଆସବେ ତ ଫଟକରା ଫୁଟୁଛେ, ରାମକର୍ ବିହା ପୁରା ବଢ଼ିଆ ସେ କରସନ୍, ତ ହେଟା ଫଟକରା ଫୁଟକୁରି ଫୁଟୁଛେ। ଏଇଟା ଦେଖୁନ୍ ଦଶରଥ ରାଜା ବିହାର୍ ଲାଗି ହେଟା ସବୁ କରୁଛନ୍। ପୁରା ନାଟ୍ ଏନ୍ତା ଲାଗ୍ସି ଯେ ନାଇଁ କାଁ, ଶୁନିକିରି ପୁରା ମୁଗ୍ଧ ହେଇଗଲା ବେଲେ ଲାଗ୍ସି। ଆଉ ଭିଡ଼ିଓ ସବୁ ଆର୍ ଡିଟେଲ୍ସ କରି ନାଇଁ ହୁଏ, ଯେନ୍ଟା ହଉଛେ ଟିକେ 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 ମୁଇଁ ସର୍ଟ ସର୍ଟ କରି ଖାଲି ଭିଡ଼ିଓ କରୁଛେ। ମେନ୍ ମେନ୍ ଜଣକୁ, ଜନକ ରାଜା, ଏଇଟା ଜନକ ରାଜା, ଦଶରଥ ରାଜା ଦୁହେଁ କଥା ହଉଛନ୍, ଆର୍ ହେଟା ତାକର୍ ମନ୍ତ୍ରୀ। ତ ଏଇଟା ଦେଖୁନ୍ ସୀତାର ସଖୀମାନେ ଯେନ୍ ବିହା ଯେନ୍ କରବେ, ତାକର୍ ସଖୀମାନେ ହେଟା ବାହାରିଛନ୍। ଆଉ ବହୁତ ମଜା ଲାଗ୍ସି। ଆଉ ବିହା ଦିନ ଗୁଟେ ବହୁତ ଲୋକ୍ ଜମା ହେସନ୍। ସୀତା ଚୋରି ଦିନ ଗୁଟେ, ରାବଣ ବଧ ଦିନ ଗୁଟେ, ହେନ୍ତି ଦେଖସନ୍ ସମସ୍ତେ, ଅଲଗା ଗାଁରୁ ବି ମାନେ ଆଏସନ୍। ଆଉ ଛୁଆମାନେ ଏତେ ସାରା ଫୁଲ୍ ଝିଡ଼ସନ୍ ଯେ ନାଇଁ କହନ। ଇଟା ସଖୀମାନେ ବାହାରିଛନ୍ ଆଉ ସୀତାକେ ହେଟା ସ୍ୱୟଂବର କରୁଛନ୍ ବିହାର୍ ଲାଗି। ତ ଚାରିଟା ସଖୀ ବାହାରିଛନ୍। ଏଇଟା ଦେଖୁନ୍, ଚାଲଲେ ସମସ୍ତେ ଏଇଟା। ଆଉ ଏଇଟା ଆନୁଛନ୍ ସୀତାକେ ସ୍ୱୟଂବର କରିକିରି ବେଦୀକି ବଲୁନ୍। କାଲି ତ ଏଇଟା ଧନୁ ଧୁନା ଭାଙ୍ଗିଥିଲେ, ତ ଏଇଟା ଆଜିରଟା ବିହାରେ ଖାଲି ପୁରା ଦିନଟେ ପଲେଇ ଆସି। ଇଆଡ଼େ ଇଟା ଇମାନେ ଗାଏସନ୍ ଆଉ ସେମାନେ ଆକ୍ଟିଂ କରସନ୍। ତ ଇଟା ଦେଖୁନ୍ ବିହା, ଇଟା ବସିଛନ୍ ରାମ ଲକ୍ଷ୍ମଣ ସୀତା, ଦଶରଥ ରାଜା ବସିଛନ୍ ବି ପଛେ, ଆଉ ଭରତ ଶତ୍ରୁଘ୍ନ ବି ବସିଛନ୍। ପୁରା ଷ୍ଟେଜ୍ ପାଖ୍‌କେ ଯାଇକି ଡିଟେଲ୍ସ ଆର୍ ଦେଖେଇ ହେବା କାଁ। ଇଟା ବେଦୀରେ ବସଲେ, ଇ ଫାଲ୍‌କେ କରି ସୀତା ବସିଛନ୍ ଜନକ ଋଷିର୍ ପାଖେ। ଆଉ ଇହାଦେ କନ୍ୟାଦାନ ଦେଇଦେବେ। ସଖୀମାନେ ବି ସୀତାର୍ ପାଖେ ବସିଛନ୍ ଆଉ କନ୍ୟାଦାନ ଦେଇଦେବେ। ବିହା କରି ସାରିଲା ପରେ ନାଇଁ କେଁ ସମସ୍ତେ, ବିହା ଗଣ୍ଠି ପଡ଼ି ସାରିଲା ପରେ ସମସ୍ତେ, ଇଟା ଦେଖୁନ୍ ମନ୍ଥରା ଆଇସି। ବିହା ହେଇ ସାରିଲା ପରେ, ବିହା ହେଇ ସାରିଲା ପରେ ସମସ୍ତେ ଯାହା ଦେଖି ଯାଇଥିବେ ସବୁ ମାହେଜି ମାନଙ୍କୁ ଡାକସନ୍, ତ ସଭେ ବନ୍ଦାସନ୍ ଯାହାର ହାତେ ଯେତେ ଥିସି ରାମ ସୀତାକେ। ତ ହେଟା କିନି ମନ୍ଥରା ଆସିକିରି କହେଲା, କଲି ଲଗାଲା, ତ ଏଇଟା ବନବାସ ଯିବେ। ମନ୍ଥରା କଲି ଲଗେଇ ସାରିଲା ପରେ ଦଶରଥ ଆଉ ରାଣୀକିରି କୁହାକୁହି ହେଲେ, ତାପରେ ଦଶରଥ ହେଟା ତଲେ ପଡ଼ି ଯାଇଛନ୍, ନାଇଁ ଦିଶି ପାରବାର୍ କାଏଁସି। ତାପରେ ଏଟା ସମସ୍ତଙ୍କନୁ ମେଲାଣି ମାଗଲେ ରାମ, ଆଉ ଏଟା ସୀତା ମୁଇଁ ଯିମି ବୋଲିକିରି ରୋଦନ କରୁଛନ୍ ବୋଲେ ହେଟା ବୁଝଉଛନ୍। ଏଥିରେ ବଢ଼ିଆ ଗୀତ୍ ଗୁଟେ ହେସି। ତୁଇ ମୋର୍ ହାତର ଘଡ଼ି, ନିତି ପିନ୍ଧୁ ନୂଆ ଶାଢ଼ୀ, ଏନ୍ତା ଗୁଟେ ବଢ଼ିଆ ଗୀତ୍‌ଟେ ଏଥିରେ ରାମ ଗାଏସନ୍, ସୀତାକେ ବୁଝାସନ୍। ତାପରେ ଇଟା ଭରତ ବି ମୁଇଁ ଯିମି ବୋଇଲେ, ଆଉ ଇଟା ଦେଖୁନ୍, ବନଚାରୀ ବେଶରେ ପଲେଇ ଆଇଲେ ବୁଚକା ବୁଚକି ସବ୍ ବାନ୍ଧି ବୁନ୍ଧା କରି। ଆଉ ରାମ୍ ହେଟା ଯାଇଛନ୍ ବାହାରି। ଇ ଜାଗାରେ କିନି ରାମ୍‌ର ମା ପୁରା ମୂର୍ଚ୍ଛା ହେଇଯାଏସନ୍ କାନ୍ଦି କାନ୍ଦି। ତେତେବେଲେ ତାକର୍ ମା ନୁ ମେଲାଣି ନେସନ୍। ଆର୍ ବନବାସ୍ ଯିବାଟା ନାଟ୍ ଦେଖଲେ ଟିକେ ଦୁଃଖ୍ ଲାଗ୍ସି। ତ ଏଟା ଲକ୍ଷ୍ମଣ ଆସିଛନ୍ ତାଙ୍କର୍ ବେଶେ, ବନବାସ୍ ବେଶରେ। ତାପରେ ଇହାଦେ ଇଟା ବନବାସ୍ ଯିବେ। ତ ରାମ୍ ବି ଆସିଗଲେ ବେଶେ, ରାମ୍, ଲକ୍ଷ୍ମଣ, ସୀତା। ସୀତାର ଅଲଙ୍କାର କିଛି ନାଇଁ ଖୁଲା ହୁଏ, ଖାଲି ରାମ୍ ଆରୁ ଲକ୍ଷ୍ମଣ ବେଶ ନେଇଯାଏସନ୍। ଆଉ ଏଟା ତାଙ୍କର୍ ମା ନୁ ମେଲାଣି ନଉଛନ୍। କୌଶଲ୍ୟା, କୈକେୟୀ ଦୁହେଁ କର୍ନୁ ଏଟା ମେଲାଣି ନେଇଗଲେ। ଆରୁ ହେଟା କହିଲେ ଦଶରଥ ତାକର୍ ମନ୍ତ୍ରୀକେ ଯେ ମନ୍ତ୍ରୀ ହେଟା ଛାଡ଼ି ଯିବେ, ତାକର୍ ରଥ ବି ହେଟା ସଜା ସରିଛେ। ଆଉ ଇ ଜାଗାରେ ନାଇଁ କେଁ ବସେଇ ଦେସନ୍ ରାମ୍, ଲକ୍ଷ୍ମଣ, ସୀତାକେ ଆଉ ମନ୍ତ୍ରୀକେ। ତାପରେ ରାମ୍‌ର ମା ହେଟା ବାଟ୍ ଛେକ୍‌ବା ହେଠାନେ ଆଉ କାନ୍ଦ୍‌ବା। ସେନ ଜଣେ ଗାଉଥିବା, ସେ ଆକ୍ଟିଂ କରୁଥିବା। ଏଟା ରଥରେ ବସେଇଛନ୍, ରଥକେ ସଜା ହେଇଛେ ଆଉ ବସେଇ ଦେଇଛନ୍। ଇ ଜାଗାରେ ନାଇଁ କେଁ ରାମ୍‌ର ମା ଗାଡ଼ି ରାଖେ ଛେକିକରି କାନ୍ଦ୍‌ବା ପୁରା। ଇଟା ବି ପୁରା ଦିନ୍ଟେ କରିଦେସନ୍, ବିହା ଦିନ୍ଟେ, ରାମ୍ ବନବାସ୍ ଦିନ୍ଟେ, ସୀତା ହରଣ ଦିନ୍ଟେ, ହେନ୍ତା ପୁରା ଦିନେ ଦିନେ ନେଇଯାଏସନ୍। ତ ଇଟା ବନବାସ୍ ଯାଉଛନ୍, ନାଇଁ ଯିବାର୍ ତାଲି ଇହାଦେ ହେନ ପୁରା ଫେର୍ ଅଧା ଘଣ୍ଟା ଲାଗ୍‌ବା, ତାଙ୍କର୍ ମା କାନ୍ଦ୍‌ବେ। ତ ଭିଡିଓ କେନ୍ତା ଲାଗଲା ଯେ ମତେ ଆମର୍ ଗାଁ ରାମଲୀଲାଟା କମେଣ୍ଟରେ ବତାବେ ନିଶ୍ଚିତ ଭାବେ।